ଜୁହାର, ମୁଇଁ ଜସ୍ମିତା, ଆପଣମାନକୁ ସ୍ୱାଗତ କରିଛେ ମୋର୍ ଚ୍ୟାନେଲକେ। କେନ୍ତା ଅଛନ୍ ଆପଣମାନେ? ଆଜି ହଉଛେ ଶୁକ୍ରବାର, 24 ତାରିଖ, ମୁଇଁ ତାରିଖ ଭୁଲି ଯାଏସି ପ୍ରାୟ। ଆଉ ଇହାଦେ କାନିକେ 6:30 ହେଲାନ, ସନ୍ଧ୍ୟାର 6:30। ଆଉ ମୁଇଁ ଆଜି ଦିନ ଯଦି କିଛି ବି ମାନେ ଭ୍ଲଗିଂ ନାଇଁ କରିନ କହ ତ, ଭଲ୍ ନି ଲାଗୁଥିଲା, ହେଥିର ଲାଗି ନି କଲି। ଆଉ ଅରମାନ ବି ଟିକେ ପରେଶାନ କରୁଥିଲା, ଉତ୍ପାତ ହଉଥିଲା। ବେଲେ ନା, କାଲି ଯେନ୍ ମୁଇଁ ବୁନ୍ଦିର ରେସିପି ସେୟାର ନା କରିଥିଲି କେ, ହେଟା କିନି ବହୁତ ଲୋକ୍ ପସନ୍ଦ କଲେ। ମୋର୍ ସାଙ୍ଗମାନେ ତ ପୁରା ବହୁତ ପସନ୍ଦ କଲେ କହ ତ, ସେମାନେ କହୁଥିଲେ, ଭଲ୍ ଲାଗଲା ରେସିପିଟା ବୋଲିକିରି। ଆରୁ ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ, ଆଉ ଟ୍ରାଏ କରବେ ସେଟା ବି। ଆଉ ଆଜି ବି ଦୁଇଟା ରେସିପି ସେୟାର କରମି, ଯେନ୍ଟା କି ଆପଣମାନଙ୍କୁ ଭଲ୍ ଲାଗବା ବୋଲି ଭାବୁଛେଁ। କାଣା କହେମି ବୋଲୁଥିଲି, ଇନ ନିକେ ଇ ବର୍ଷା ବୁର୍ଷିର ଲାଗି କିନି ହାଲକା ପୁରା ଭ୍ଲଗିଂ କରି ନି ହେବାର୍ କହ ତ ଭଲସେ। ଆଉ ତାରପରେ ଟାଇମ୍ ବି ଟିକେ ଇଆଡ଼େ ସିଆଡ଼େ ହେଇଯାଇଛେ ଟିକେ, ବେଲେ ପହଲା ଟାଇମ୍ ସେଟିଂ ସବୁ କରମି, ଆଉ ତାରପରେ ଫିର୍ ଠିକ୍ ସେ ଭ୍ଲଗିଂ କର୍ମା। ତ ଚାଲୁନ୍ ଯିମା କିଚେନ୍‌କେ ଆଉ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ତ ମୁଇଁ ପୁରା ଡିନର ରୁଟିନ୍ ସେୟାର କରମି, ଭିଡିଓକେ ଲାଷ୍ଟ ତକ୍ ଦେଖବେ, ଭଲ୍ ଲାଗବା ବେଲେ ଲାଇକ୍ କରବେ, ଆଉ ମୋର୍ ଚ୍ୟାନେଲକେ ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଇଟା ଫେର୍ କେଁ ଜୁସ୍ ବନାବାର୍‌କେ ହେଲାନ ବୋଲୁଥିବେ ନା ଆପଣମାନେ। ତ ଆଜି ଆମେ ବନାମା ପାଇନାପଲ୍ ଜୁସ୍। ତ ଏଇଟା ଦେଖୁନ୍, ମୁଇଁ ନେଇଛେଁ ସପୁରୀ। ସପୁରୀକେ କିନି ଛୋଟ୍ ଛୋଟ୍ କରି କାଟି ଦେଇଛେଁ ପହେଲାରୁ, ମାନେ ତାର୍ ଛାଲି ଅଲଗେଇ କରି। ଆଉ ଏବେକା ଦେଖୁନ୍, ଇତାକେ ମୁଇଁ ଗ୍ରାଇଣ୍ଡର ଜାର୍‌ରେ ଦେଇଦେଲିନ। ଇହାଦେକା ଏଥିରେ ଦେମା ଚିନି। ତ ଯଦି କିନି ସପୁରୀ ଜହ ମିଠା ଲାଗୁଛେ ବେଲେ କମ୍ ଚିନି ଦେବେ, ଆଉ ଖଟା ଟିକେ ଲାଗୁଛେ ବେଲେ କିନି ଟିକେ ଅଧିକା ଚିନି ୟୁଜ୍ କରବେ। ମୁଇଁ ଏଠାନେ 2 ଚାମଚ ଚିନି ଦେଇଛେଁ। ତାରପରେ ଏଥିରେ ଦେମି ଟିକେ ବାଗିର୍ ବିଟ୍ ନୁନ୍। ମତେ ବିଟ୍ ନୁନ୍ ଭଲ୍ ଲାଗ୍ସି, ଅପସନାଲ୍ ଏ ପୁରା। ଆପଣଙ୍କୁ ଯଦି ଭଲ୍ ଲାଗ୍ସି ବେଲେ ଦେବେ, ନାହେଲେ ନି ଦେବେ। ସଭେ ବିଟ୍ ନୁନ୍ ପସନ୍ଦ ନି କରନ୍ ସବୁଥି। ଆଉ କେତେଟା ଜୁସ୍‌ରେ ନିକେ ବିଟ୍ ନୁନ୍ ପକାବ ବେଲେ ତାର୍ ଟେଷ୍ଟ ଗୁଟେ ବହୁତ ଭଲ୍ ଆଏସି। ଆରୁ ଏବେକା ଦେଖୁନ୍, ଏଥିରେ ନିକେ ଥଣ୍ଡା ପାଏନ୍ ଆପଣମାନେ ଚାହେଁବେ ବେଲେ ଦେବେ, ମୁଇଁ ସାଧା ନର୍ମାଲ୍ ପାଏନ୍ ହିଁ ଦେଇଛେଁ। ଥଣ୍ଡା ପାଏନ୍ ଦେଲେ କାଣା ହେସି କି ସପୁରୀର ଟେଷ୍ଟଟା ବେଶୀ ଭଲ୍ ଲାଗ୍ସି। ଆରୁ ନର୍ମାଲ୍ ପାଏନ୍‌ରେ ହେତ୍କି ଖାସ୍ ନି ଲାଗେ। ବାକି ଇହାଦେକା ନିକେ କୋରୋନାର ଲାଗି କାଣା ଥଣ୍ଡା ପାଏନ୍ ୟୁଜ୍ କରବ କି ଆଇସ୍ ୟୁଜ୍ କରବ, ସେଥିର ଲାଗି ମୁଇଁ ସାଧା ପାଏନ୍ ଦେଇଛେଁ। ଆଉ ଏବେକା ଦେଖୁନ୍, ଏତାକେ ମୁଇଁ ଗ୍ରାଇଣ୍ଡ କରିଦେଲିନ। ଆଉ ଇହାଦେକା ଆମେ ଏତାକେ ନିକେ ଛାନି ଦେମା। ତ ଯାଥି ଛାନବେ, ଛାନି ଦେବେ ଏତାକେ ଭଲସେ। ଛାନି ଦେଲେ ଯେନ୍ ପଲ୍ପଟା ନାଇଁ ରହିଯାଇଥିସି କେଁ, ସେଟାକେ ଆମେ ଅଲଗେଇ ପାରମା ନା। ଆଉ ଯଦି ନା ଛାନବେ ବେଲେ ସେ ପଲ୍ପ, ମାନେ କିନି ଗୁଟେ ଭଲ୍ ନି ଲାଗେ। ଆର୍ ଆପଣମାନେ ଚାହେଲେ ଏଥିରେ ଆଉ ପାଏନ୍ ମିଶେଇ ପାରବେ। ମୁଇଁ କିନି ଗୁଟେ ସପୁରୀରେ ଜଷ୍ଟ 2 ଗ୍ଲାସ୍ ନ ଜୁସ୍ ଯେନ୍ତା ବାହାରବା ହିସାବେ କରିଛେଁ। ଆଉ ଏଇଟା ଦେଖୁନ୍, ଏବେକା ମୁଇଁ ଗ୍ଲାସ୍‌ରେ କାଢ଼ି ଦଉଛେଁ। ଆର୍ ଆପଣମାନେ ଟ୍ରାଏ କରବେ, ବହୁତ ଭଲ୍ ଲାଗ୍ସି। ଆରୁ ମତେ କହେବେ କେନ୍ତା ଲାଗଲା ଯେ, ହେଲା। ତ ଏଇଟା ଦେଖୁନ୍, ରେଡ଼ି ହେଇଗଲା ଆମର୍ ସପୁରୀ ଜୁସ୍। ଆରୁ ଆପଣମାନେ ବି ପିଇ ପକଉନ୍। ଇହାଦେକା ଯାଉଛେଁ, ଏଇଟା ଅରମାନକେ ଦେମି, ସେ ଜୁଗିଥିଲା ମୋର୍ ପାଖେ। ଯେତେବେଲେ ବି ପାଇନାପଲ୍ ଜୁସ୍ ବନାବ ନା, ସେ ବସିଥିବା, କେତେବେଲେ ବନାବ ଆଉ ଦେବ କହିକିରି। ଆଉ ତାରପରେ ଦେଲି, ଆଉ ମୁଇଁ ବି ଟିକେ ମାନେ କିନି ଖାନା ପିନା କଲି। ଆଉ ତାରପରେ ନିକେ, ଏଇଟା ଦେଖୁନ୍, ମୁଇଁ ଇହାଦେକା ଲେମନ୍ ରାଇସ୍ ବନଉଛେଁ। ତ କଢ଼େଇରେ ନେଲିନ ତେଲ୍, ତାରପରେ ଦେଲି ସୁରସୋ, ଆଉ ତାରପରେ ନିକେ ମିର୍ସିଙ୍ଗା ପତର୍ ଦେଲି, ଆଉ ଯେ ତାରପରେ ଏଇଟା ଶୁଖା ମିର୍ଚା ଦେଇଛେଁ। ଆପଣମାନେ ଚାହେଲେ କଞ୍ଚା ମିର୍ଚା ବି ଦେଇପାରବେ। ଶୁଖା ମିର୍ଚା ମୁଇଁ ଗୁଟାଟା ଦେଇଛେଁ, ଫାଲ୍ କରିକିରି ବି ଦେବେ ବେଲେ ଦେଇପାରବେ। କାଣା ହେସି କହେମି କେଁ, ଫାଲ୍ କରିକିରି ଦେଲେ କିନି ଜହ ଟିକେ ରାଗ୍ କରସି, ସେଥିର ଲାଗି ମୁଇଁ ନାଇଁ ଫାଲ୍ କରି। ଆଉ ଏବେକା ଦେଖୁନ୍, ଏଥିରେ ହଲ୍ଦି ଦେଇଦେଲି। ଇଠାନେ କିନି ଆପଣମାନେ ବାଦାମ ଯଦି କଞ୍ଚାଟା ରଖିଛନ୍ ପକେଇଦେବେ, ଆଉ କାଣା କହେସନ୍ କି, ବୁଟ୍ ଦାଏଲ୍ ବି ପକେଇ ପାରବେ। ମୁଇଁ କିନି ଛାନଲା ବାଦାମ ରଖିଛେଁ ବେଲେ କିନି ଇନ ନି ଦେଇନ, ପଛେ ଦେମି ବୋଲିକିରି। ଆଉ ଏବେକା ଦେଖୁନ୍, ସବୁ ଭାତ୍‌କେ ବି ଦେଇଦେଲିନ ଏଠାନେ। ଆଉ ଏବେକା ଏଥିରେ ଆମେ ଦେଇଦେମା ଲେମ୍ବୁ ରସ୍। ଏଇଟା ଗୁଟେ ଲେମ୍ବୁର ରସ୍ ମୁଇଁ ରଖିଥିଲି, ଦେଇଦେଲି। କାଣା ହେସି କି ଲେମନ୍ ରାଇସ୍ ବନାବ ବେଲେ କିନି ଯଦି ତେଲ୍‌ରେ ଲେମ୍ବୁ ଜୁସ୍ ଦେଇଦେବ ବେଲେ ଭଲ୍ ନି ଲାଗେ। ଆଉ ଭାତ୍ର ଉପରେ ଦେବେ, ଆଉ ତାରପରେ ନୁନ୍ ଦେଇଦେବେ, ଯେତ୍କି ନୁନ୍ ଲାଗ୍ବା। ଆଉ ତାରପରେ ଏଟାକେ ଭଲସେ ମିକ୍ସ କରିଦେବେ। ଦେଖୁନ୍, ମୁଇଁ ଏଟାକେ ଭଲସେ ମିକ୍ସ କରିଦଉଛେଁ ଇହାଦେକା। ଆଉ ଏନ୍ତା କରି ବନାବେ ବେଲେ କିନି ବହୁତ ଭଲ୍ ଲାଗ୍ସି ଦେଖିବେ ହେଲେ। ଇଟା କିନି ବେଲାର ଭାତ୍ ଅଗଲି ହେଇଥିଲା ତ ମୁଇଁ ବନେଇ ଦେଇଥିଲି। ଆଉ ମତେ ବହୁତ ପସନ୍ଦ, ମାନେ ଭଲ୍ ଲାଗ୍ସି ଏଇ ଲେମନ୍ ରାଇସ୍‌ଟା। ଆଉ ଯଦି ରାତିରର୍ ଭାତ୍ ବି ଅଗଲି ଯିବା ବେଲେ ଏନ୍ତା କରି ଖାଇବେ ବେଲେ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ମୁଇଁ ଛାନଲା ବାଦାମ ଯେନ୍ ରଖିଥିଲି କିନି ଦେଇଦେଲି। ତ ଏବେକା ଏଟାକେ ବି ଭଲସେ ମିକ୍ସ କରିଦେମି। ଆଉ ଆମର୍, କାଣା କହେସନ୍ କି, ଲେମନ୍ ରାଇସ୍ ରେଡ଼ି ହେଇଗଲା। ଇଟା ନିକେ କେତେ ବାଜିଥିଲାନ କହେମି, ପୁରା 8 ବାଜିଥିଲାନ। ଗରମ ଗରମ ଖାଇଲେ ଭଲ୍ ଲାଗ୍ସି। ତାର୍ ପରେ ମୁଇଁ ରୁଟି ବି ବନାଲି ତାର୍ ପରେ ପରେ, ମାନେ ରୁଟି ବନେଇକରି ନ ଖାଇବାର୍‌କେ ଦଉଥିଲି। ଆଉ ଦେଖୁନ୍, ଏଇଟା ହେଇଗଲା ଆମର୍ ଲେମନ୍ ରାଇସ୍ ରେଡ଼ି। ଆଉ ଏଇଟା ଆମର୍ ଅରମାନର ଲାଗି ଖାନା ପିନା ବାହାର କରାଲିନ। ଆର୍ ଏବେକା ଯାଉଛେଁ ଅରମାନକେ ଖୁଆମି, ଆଉ ତାରପରେ ଆମେ ଖାଏମୁ। ତ ଦେଖୁନ୍। ଆଜର ଭିଡିଓ କେନ୍ତା ଲାଗଲା ଯେ କହେବେ। ଆଜର ଲାଗି ରହେଲି, ଜୁହାର, thank you.